ଜୟ ମା ସମଲେଇ, ଜୟ କୋଶଲ, ସବକୁ ମୋର ଜୁହାର। ମୁଇଁ ସୀମା ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆଜକା ଆମେ ବନାମା ବ୍ରେକଫାଷ୍ଟ ଲାଗି ଅଣ୍ଡାର ଅମଲେଟ୍। ତ ଚାଲ, ଭିଡିଓକେ ଷ୍ଟାର୍ଟ କର୍ମା। ଇନ ନେଇଛେ ବନ୍ଧାକୁବି, ଆଲୁ, ପିଆଜ, ଇଟା ସେମ୍ ମେଜରମେଣ୍ଟରେ ନିଆ ହେଇଛେ। ଆଉ ଏଟାକେ ଛୋଟ ଛୋଟ କରି କାଟି ଦେଇଛେ। କଢ଼େଇ ଗରମ କରିଦେମା, କଢ଼େଇରେ ଦେଇଦେମା ଟିକେ ତେଲ୍। ତେଲ୍ ଗରମ ହେଇଗଲେ ଏଥିରେ ଯେନ୍ ଆଲୁ କାଟିକି ରଖିଛୁଁ, ଆଲୁକେ ଦେଇଦେମା, ଆଉ ଆଲୁକେ ସଫ୍ଟ ହେବାର୍ ଯାଏ ଭାଜିଦେମା। ଆଲୁ ଇନ ସଫ୍ଟ ହେଇଗଲେ ଯେନ୍ ପିଆଜ କାଟିକି ରଖିଛୁଁ, ପିଆଜକେ ଦେଇଦେମା। ପିଆଜକେ ବି ଟିକେ ହାଲକା ଭାଜିଦେମା। ପିଆଜ ବି ଇନ ଭାଜି ହେଇଗଲେ ଏବେ ଏଥିରେ ଦେମା ବନ୍ଧାକୁବି କାଟିଥିଲାଟା। ଇନେ ଏବେ ଦେଇଦେମା ଟିକେ ନୁନ୍, ଅଧା ଚାମଚ। ଏଟାକେ ଢାପିକରି ଛାଡ଼ିଦେମା ସଫ୍ଟ ହେବାର୍ ଲାଗି। ମଝିରେ ଟିକେ ଏନ୍ତାକେ ମିଶେଇଦେମା ଆଉ ଫେର୍ ଢାପିଦେମା। ତ ଇନ ସବୁ ସଫ୍ଟ ହେଇଗଲାନ, ଏଟାକେ ଏବେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଇନ ନଉଛେ ଟିକେ ପୁଦିନା ପତର ଆଉ ଧନିଆ ପତର। ଯଦି ପୁଦିନା ପତର ପସନ୍ଦ ନାଇନ ବେଲେ ଧନିଆ ପତର ନେବେ। ଇନ ନେଇଛେ ତିନିଟା ଅଣ୍ଡା, ଅଣ୍ଡାକେ ଦେଇଦେମା ଗୁଟେ ଜାଗାରେ କାଟିକିନା। ଅଣ୍ଡା ଦେଇ ସାରଲା ପରେ ଗୁଟେ ମିର୍ଚାକେ କାଟି ନେଇଥିଲି, ମିର୍ଚା ଦେଇଦେମା, ଧନିଆ ପତର, ପୁଦିନା ପତର ଦେଇଦେମା, ବ୍ଲାକ୍ ପେପର ଗୁଟେ ଚାମଚ ଦେଇଦେମା, ନୁନ୍ ଗୁଟେ ଚାମଚ ଦେଇଦେମା, ଆଉ ଏଟାକେ ଭଲକେ ମିଶେଇଦେମା। ଆମେ ଏନ୍ ଭାଜିକି ରଖିଥିଲା, ଏଟା ଥଣ୍ଡା ଅଛେ, ଏବେ ଏଟାକେ ଦେଇଦେମା। ସବୁକେ ଭଲ୍ କରି ମିକ୍ସ କରି ସାରଲା ପରେ ଏବେ ତାୱା ଗୁଟେ ନେମା, ଆଉ ତାୱାରେ ଦେଇଦେମା 2 ଚାମଚ ତେଲ୍। ତାୱାରେ ଭଲ୍ କରି ସବୁଆଡ଼େ ତେଲ୍ ଦେଇଦେମା। ସବୁକେ ଯେନ୍ ମିକ୍ସ କରି ରଖିଛୁଁ, ଏବେ ଦେଇଦେମା ତାୱାରେ। ତାୱାରେ ଭଲ୍ କରି ସ୍ପ୍ରେଡ୍ କରିଦେମା, ସବୁଆଡ଼େ ଦେଇଦେମା। ଯଦି ବେଶୀ ହେଇଯାଉଛେ ବେଲେ ଏଟାକେ ଦୁଇଥର କରି ବନାବେ। ତାୱାନେ ସବୁଆଡ଼େ ଭଲସେ ଦେଇ ସାରଲା ପରେ ଏଟାକେ ଢାପିଦେମା ଆଉ ଛାଡ଼ିଦେମା 2ରୁ 3 ମିନିଟ୍। ଆମର୍ ଗୁଟେ ସାଇଡ୍ ହେଇଗଲେ ଏନ୍ତା ଗୁଟେ ଜାଗା ନେଇକରି ଏଟାକେ ଉଲ୍ଟେଇ ଦେମା। ତ ଏଇନା ମୁଇଁ ଗ୍ୟାସ୍‌ର ଫ୍ଲେମ୍ ବନ୍ଦ କରିଦେଇଛେଁ। ଉଲ୍ଟେଇ ସାରଲା ପରେ ଗୁଟେ ସାଇଡ୍ ଆମର୍ ଇନ ହେଇଗଲାନ। ଏବେ ଫେର୍ ତାୱାରେ ତେଲ୍ ଟିକେ ନେଇକିନା ଆରେ ସାଇଡ୍ ବେଲେ ଭାଜିଦେମା। ଇନ ଦୁଇ ସାଇଡ୍ ହେଇଗଲା, ଏଟାକେ କାଢ଼ିଦେମା। ନାସ୍ତା କରବାର୍ ଲାଗି ଇନ ଅଣ୍ଡାର ଅମଲେଟ୍ ଆମର୍ ଖାଇବାର୍ ଲାଗି ରେଡ଼ି। ତ ଏଇଟା ଦେଖବାର୍ ଲାଗି ଯେତେ ଟେଷ୍ଟି ଦିଶଛେ, ଦେହର୍ ଲାଗି ବି ଏତେ ହେଲ୍ଦି ଏ।